ଜୟ ମା ସମଲେଇ ଫ୍ରେଣ୍ଡ, ଆଶା କରୁଛେଁ ମା ସମଲେଇ କୃପାରୁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେମାନେ ବି ଭଲରେ ଅଛୁ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ନା ନାଇଟ୍ ରୁଟିନ୍ ସେୟାର କରମି, ଆଉ ତାର୍ ସାଙ୍ଗେ ବହୁତ ଜରୁରୀ, ଆମର୍ ଲେଡ଼ିଜ୍ ମାନଙ୍କର ଲାଗି ନା ବହୁତ ଜରୁରୀ କିଛିଟା ଜିନିଷ, କେତେଟା ପଏଣ୍ଟ ଜିନିଷ ମୁଇଁ ସେୟାର କରମି, ଯେନ୍ଟା ଆପଣମାନଙ୍କର ଲାଗି ନା, ମୋର୍ ଲାଗି, ଆପଣମାନଙ୍କର ଲାଗି ବହୁତ ହି ଜରୁରୀ ଏ। ଆଜି ହେଇଗଲାନ ସେପ୍ଟେମ୍ବର 8 ତାରିଖ ଆଉ ଶୁକ୍ରବାର। ଚାଲୁନ୍, ଭିଡ଼ିଓକେ କରୁନ୍ କଣ୍ଟିନ୍ୟୁ ଆଉ ନା ପୁରା ଲାଷ୍ଟ ତକ୍ ଦେଖୁନ୍, ଆପଣମାନଙ୍କର ଲାଗି ବି କିଛି କାମ୍ ଦେବା। ଇନୁ ଦେଖୁନ୍, ମୁଇଁ ନା ଗୁଟେ ଆଡ଼େ ବସେଇ ଦେଇଥିଲି, ଆଲୁ ବଏଲ୍ କରିକିନା ସିଝାବାର୍ ଲାଗି ରଖିଦେଇଥିଲି। ଆଉ ଇନୁ ଆଲୁ ଟମାଟର୍ କରମି, ତାର୍ ସାଙ୍ଗେ ମୁଇଁ ରୁଟି ବନାମି। କିଛି ଅପସନ୍ ନାଇଁ ଥିଲେ ଆମେ ଆଲୁ ଟମାଟର୍ ନାହେଲେ ସକାଲ ଟାଇମ୍ରେ ଭାତ୍ ସାଙ୍ଗେ ଖଟା ହିଁ ବନେଇ ଦେସୁଁ। ହେନ୍ତା ମୁଇଁ ଇନୁ ବି ଦେଖୁନ୍ ଆଲୁ ଟମାଟର୍ ଇନୁ ବନାମି। ତ ଦେଖୁନ୍, ଆଲୁ ବଏଲ୍ ହେଇଯାଇଥିଲା, ତ ମୁଇଁ ଇନୁ ଟିକେ ତେଲ୍ ଦେଇ ଦଉଛେଁ, ଆଉ ତାର୍ ସାଙ୍ଗେ ପିଆଜ୍ ଟିକେ ବି ଇନୁ ମୁଇଁ କାଟି କୁଟା କରି ରଖିଛେଁ। ତ ଆଲୁ ଟମାଟର୍ରେ ପିଆଜ୍ ଟିକେ ଦେଲେ ନା ଟିକେ ଟେଷ୍ଟ ଅଲଗା ଲାଗ୍ସି, ଭଲ୍ ଲାଗ୍ସି ଟିକେ। ଟିକେ ସରସୋ ଦେଇଦେମି। ତାପରେ ଇନୁ ପିଆଜ୍ ଯେନ୍ତା ଆମେ ନର୍ମାଲି ରାନ୍ଧସୁଁ ନା, ହେନ୍ତେ ହିଁ ଇନୁ ମୁଇଁ ରନ୍ଧା ବଢ଼ା କରୁଛେଁ। ନିନି ଇ ଟାଇମ୍ରେ ଯାଇଥିଲା ଟିଉସନ୍। ଦେଖୁନ୍, ଚାଲୁନ୍, ଭିଡ଼ିଓକେ ପ୍ଲିଜ୍ ଏନ୍ଜୟ କରୁନ୍ ଆଉ ଲାଷ୍ଟ ତକ୍ ଦେଖୁନ୍, ଆପଣମାନଙ୍କୁ କିଛିଟା ବି ଭଲ୍ ଲାଗ୍ବା। ଦେଖୁନ୍, ଇନୁ ମୁଇଁ ରୁଟି ବି ଫଟାଫଟ୍ ସେ ବନେଇ ବୁନା ଦେମି। ଇନୁ ଦେଖୁନ୍ ଫ୍ରେଣ୍ଡ, ଇଟା ନା ଗୁଟେ ଲୁହାର୍ କଢ଼େଇ ଏ, ନୂଆ ନୂଆ ମୁଇଁ ଇଟା ୟୁଜ୍ କରୁଛେଁ। ତ ପହେଲା ଇଥିରେ ଇଟାକେ ଧୁଇଦେଲି। ଯେତେବେଲେ ଲୁହାର୍ କଢ଼େଇ ଆପଣମାନେ ୟୁଜ୍ କରିବେ ନା, ପହେଲା ଧୁଇଲା ପରେ ଏଥିରେ ଟିକେ ତେଲ୍ ଦେଇ ଦେଇଥିବେ, ତ ଏଥିରେ ମୁର୍ଚା ନାଇଁ ଚଢ଼େ। ମୁଇଁ ହେନ୍ତେ ହିଁ କରିଥିଲି, ଧୁଇ ନେଇଥିଲି ଆଉ ଟିକେ ତେଲ୍ ଦେଇ ଦେଇଥିଲି। ତ ଯେନ୍ ଲୁହାର ଟିକେ ସ୍ମେଲ୍ ନାଇଁ ହେସି ନା, ହେନ୍ତା ସ୍ମେଲ୍ ନାଇଁ ହୁଏ। ତ ଇନୁ ମୁଇଁ ବନଉଛେଁ ପରଠା। ଦେଖୁନ୍, ପରଠା ବନେଇଦେମି ଫଟାଫଟ୍ ସେ, ଆଉ ସିଆଡ଼େ ଆଲୁ ଟମାଟର୍ ବି ମୁଇଁ ବସେଇଛେଁ। ଇନୁ ଦେଖୁନ୍, ମୁଇଁ ନା ଆଲୁ ସିଝେଇ କରି ରଖିଥିଲି, ତ ସେ ଆଲୁର ଛିଲକାକେ ଅଲଗେଇ ଦଉଛେଁ। ଇଆଡ଼େ ଅଧା ରୁଟି ବନେଇଥିଲି, ଆଉ ବାକି ନା ଦେଖୁନ୍, ଇନୁ ବହୁତ ଗରମ ଥିଲା ଆଲୁ, ଟାଇମ୍ ବି କମ୍, ସେଥିର୍ ଲାଗି ମୁଇଁ କାଣା କରୁଥିଲି, ଗୁଟେ ମୁଟା ଗିନାଟେ ଆନଲି, ଆର୍ ମୁଟା ଗିନାରେ ଟିକେ ଟିକେ ଆଲୁକେ ଦବେଇ ନେଲି, ହାତେ ବିଲକୁଲ ଛି ନାଇଁ ହଉଥେ। ଆଉ ଇନୁ ଦେଇଦେମି ଆଲୁକେ। ତ ଇନୁ ଆଲୁ ଟମାଟର୍ ହେଇଯାଇଥିଲା ରେଡ଼ି, ଆଉ ବେଶୀ ଟାଇମ୍ ନାଇଁ ଥାଇ ନା, ମୁଇଁ ତ ପରଠା ଅଧା ବନେଇଥିଲି ଆର୍ ଅଧା ଶୁଖା ରୁଟି ବନେଇଥିଲି। ଆଉ ଇନୁ ରୁଟି ରୁଟା ବନି ସାଏଲା। ଚାଲୁନ୍, ଏବେ କିଚେନ୍କେ ଟିକେ କ୍ଲିନ୍ ଫ୍ଲିନ୍ କରିଦେମା। ଗୁଟେ ଆଡ଼େ ରୁଟି ବି ହଉଛେ, ଆର୍ ଦେଖୁନ୍, ଇଆଡ଼େ ଟିକେ ମୁଇଁ କାଣା କରସି, ରାତି ଟାଇମ୍ରେ, ଦିନ୍ ବେଲି ତ ନାଇଁ ହୁଏ, ଟିକେ ଟାଇମ୍ କମ୍, ତ ରାତି ଟାଇମ୍ରେ କାଣା କରସି, ଟିକେ ପୁଛି ପୁଛା ନେସି ସରଫର ଯେନ୍ ସାବୁନ୍ ଥିସି, ବର୍ତନ ବାର ସାବୁନ୍, ସେଥିରେ ମୁଇଁ ଟିକେ ସବୁ ସ୍ଲାବ୍କେ ଇନୁ ସଫା ରଫା କରିଦେସି। ତ ଦିନ୍ ବେଲି ଟିକେ ଇଏ ଲାଗ୍ସି, ଫ୍ରେଶ୍ ଲାଗ୍ସି। ଦେଖୁନ୍, ଆଉ ରୁଟି ହେଇଗଲା ମୋର୍ ଫାଇନାଲି ରେଡ଼ି। ଇନୁ କିଚେନ୍କେ ଚାଲୁନ୍ ଫଟାଫଟ୍ ସେ କ୍ଲିନ୍ କରିଦେମା, ତାରପରେ ଫିର୍ କଥାବାର୍ତ୍ତା ହେମା। 내게로 와서 melt my heart. 봄의 향기를 담은 그대를 보며 그냥 웃음만 짓게 돼. Don't know what to say. You are just like one spring day. 설레임을 주는 걸. 언젠가부터였을까? 기다림의 끝에 너를 만났고 모든 게 새로 느껴져. Something in my heart. 이 맘 전하고 싶어. Will you be my valentine? Sunny day, you make my dream come true. नीचे गिरा। କିଚେନ୍‌ର ଅଲରେଡ଼ି କାମ୍ ସବୁ ହେଇଯାଇଥିଲା ଫିନିଶ୍, ସରି ଯାଇଥିଲା ସବୁ କାମ୍ ଧାମ୍। ଇନୁ ଆସି ଯାଇଥିଲି ବେଡରୁମ୍‌କେ। ଆଜି ମୁଇଁ ମୋର୍ ପାଖେ ଟାଇମ୍ ନାଇଁ ହେଇଥାଇ, ତ ମୁଇଁ ନା ବେଡରୁମ୍‌କେ ସେଟ୍ କରି ନାଇଁ ପାଇଥାଇ। ରାତି ରୁଟା ଟିକେ ଝାଡ଼ି ଝୁଡ଼ା ନେଲେ ଠିକ୍ ହେସି। ମୁଇଁ ସକାଲୁ ଥରେ ଝାଡ଼ସି ଆଉ ଯେତେବେଲେ ରାତି ଶୁଇଲା ବେଲେ ବେଲୋ ବେଲି ଝାଡ଼ି ଦେଇଥିସି। ଆଜି ନା ଝାଡ଼ି ଫାଡ଼ି ଥାଇ, ତ ଇନୁ ଦେଖୁନ୍ ମୁଇଁ କରି ଦଉଛେଁ ସେଟ୍। ନିନି ଏ ଟାଇମ୍‌ରେ ନା ଟ୍ୟୁସନ୍‌ରୁ ଆସି ଯାଇଥିଲା, ତ ନିନିକେ ଟିକେ ନା ଦେଖଲେ ମିକ୍ସଚର୍ ସେ ଭରୁଥିଲା, ତାପରେ ବିସ୍କିଟ୍ ପ୍ୟାକେଟ୍‌ଟେ ଦେଇ ଦେଇଥିଲି। ଏନ୍ତି କରି ନା ସେ ଭରାଭୁରି କରୁଥିସି, ତ ଟାଇମ୍ ପାସ୍ କରୁଥିସି ସେ। ମୁଇଁ ମୋର୍ କାମ୍ ଧାମ୍ ଇଆଡ଼େ କରୁଛେଁ ଫଟାଫଟ୍ ସେ। ଆଉ ଦେଖୁନ୍, ଇଟା ତ ସବୁ ମାଇଝି ଟୁକେଲକର୍ କାମ୍ ଧାମ୍ ହି ଏ। ଦେଖୁନ୍, ଇନୁ ବେଡରୁମ୍‌କେ କରିଦେଇଥିଲି ଫାଇନାଲି ସେଟ୍। ଟାଇମ୍ ହେଇଯାଇଥିଲା ନ 8:30 ପାଖାପାଖି। ନିନିକେ ଏବେ ଖୁଆମି, ନିନି ଶୁଇ ପଡ଼ସି 9 ବଜେ ଭିତରେ। ହୁଏତ ଦୁଇପହରେ ଯେତେ ଲେଟ୍‌ରେ ଉଠଲେ ବି, 3-4 ବଜେ ଯେତେ ଲେଟ୍‌ରେ ଉଠଲେ ବି ସେ ଶୁଇ ପଡ଼ସି ଟାଇମ୍ ଟେବୁଲ୍ 9 ବଜେ ଭିତରେ। ତାପରେ ମୁଇଁ ଇନୁ ଖୁଆଖୁଇ ଆମେ ଷ୍ଟାର୍ଟ କରସୁଁ। ଚାଲୁନ୍, ଆପଣମାନକର୍ ସାଙ୍ଗେ କେତେଟା ଜରୁରୀ ଲେଡ଼ିଜ୍ ମାନକର୍ ଯେନ୍ଟା ଏ, ମୁଇଁ ସେୟାର କରମି। ପହେଲା କଥା ହେଉଛେ, ଯେତେବେଲେ ବି ରାତିରେ ଶୁଇବାର ଆଘରୁ ଆପଣମାନେ କାଣା କରବେ, କିଚେନ୍‌କେ, ଟୋଟାଲ୍ କିଚେନ୍‌କେ କ୍ଲିନ୍ କରିଦେବେ, ବେସିନ୍‌କେ କ୍ଲିନ୍ କରିଦେବେ, କିଚେନ୍ ରିଲେଟେଡ୍ ବେସିନ୍ କ୍ଲିନ୍ କରବେ, ତାର୍ ସାଙ୍ଗେ ବର୍ତନକେ ବି ଦେଖୁନ୍ ଇନୁ କ୍ଲିନ୍ କରି କରି ଶୁଇବେ, ଯେନ୍ଟା କି ଆମର୍ ମୁଡ଼େ ଟେନସନ୍ ବି ନାଇଁ ଥାଏ। ଆଉ ପହେଲା କଥା ହେଲା ଭଲ୍ ବି ଏ, ବାସ୍ତୁ ଅନୁସାରେ କିଚେନ୍‌କେ ସବୁବେଲେ କ୍ଲିନ୍ କରବାରଟା ହିଁ ସବୁଥିରୁ ଭଲ୍ ଏ। ଆଉ ସକାଲେ ଆମେ ନା ଟେନସନ୍ ନାଇଁ ଥାଏ ଯେ ଆମର୍ ଇ କାମ୍ କରବାରଟା। ଯେତେବେଲେ ଆମେ କିଚେନ୍ ହେଇଥିସି ଗନ୍ଦା ନା, ପହେଲା ଆମେ ଲେଡ଼ିଜ୍ ମାନେ କିଚେନ୍‌କେ ହିଁ ଆଏସୁଁ। ଯେତେବେଲେ ଦେଖିଦେସୁଁ ଆମର୍ ଗନ୍ଦା କିଚେନ୍ ନା, ଆମର୍ ମୁଡ଼୍ ଦେଖିବେ ଆଉ କାମ୍ କରବାର୍ ଲାଗି ବିଲକୁଲ୍ ଇଚ୍ଛା ନାଇଁ ଲାଗେ। ତ ପହେଲା ନା କିଚେନ୍‌କେ ଆପଣମାନେ ପୁରା କ୍ଲିନ୍ କରିଦେବେ। ସେକେଣ୍ଡଟା ହେଲା, ଶୁଇବାର ଆଗରୁ ଆମେ ସବୁବେଲେ ଧ୍ୟାନ ଦେବାର କଥା, ଆମର୍ ଯେନ୍ ଗ୍ୟାସ୍ ଟାଙ୍କି ଥିସି ନା, ସେ ଟାଙ୍କିକେ ସବୁବେଲେ ବନ୍ଦ କରି କରି ହିଁ ଶୁଇବାର କଥା, ଯେନ୍ଟା ଆମର୍ ନା ଆମର୍ ଲାଗି ସେଫ୍ଟି ଏ। ଆଉ ଇନୁ 3 ନମ୍ବର ଦେଖୁନ୍, ସବୁବେଲେ ଆପଣମାନେ ନା ଗେଟ୍‌କେ ଲକ୍ କରିବେ, ସବୁ ଦରବାଜାକେ ଇନୁ ବନ୍ଦ କରବେ। ଆଉ ମୋର୍ ଗୁଟେ ହ୍ୟାବିଟ୍ ଇନୁ ନା, ମୁଇଁ ସବୁବେଲେ ଶୁଇବାର ଆଗରୁ କାଣା କରସି, ଫ୍ରେଶ୍ ହେଇଯାଏସି, ଡ୍ରେସ୍ ଚେଞ୍ଜ କରସି। ମୋର୍ ଇଟା ଡେଲି ମୋର୍ ଆଦତ୍ ହେଇଗଲାନ। ଆଉ ଦେଖୁନ୍, ସବୁ ଲାଇଟ୍‌କେ କରିଦଉଛେଁ ମୁଇଁ ଅଫ୍। ଯେତେ ବି ଲାଇଟ୍ ଫାଇଟ୍ ଥିବା ନା ଆପଣମାନକର୍ ଘରେ, କରିଦେବେ ଅଫ୍। ଲାଷ୍ଟ ମୋର୍ ଇଟା କିଚେନ୍‌ର ଲାଷ୍ଟ କାମ୍ ଏ। ମୁଇଁ ଯେନ୍ ମୋର୍ ଏକ୍ୱାଗାର୍ଡ ଲାଗିଛେ କା, ଏକ୍ୱାଗାର୍ଡରେ ଯେନ୍ ଗୁଟେ ନାଇଁ ଥିସି, ଯେନୁ ପାଏନ୍ ବାହାରସି, ତାହାକେ ସବୁଦିନ ସେଥିର୍ ଠିପିଟା ଯେନ୍ ତାର୍ ଢକ୍କନ୍ ଥିସି, ସବୁଦିନ ମୁଇଁ ବନ୍ଦ କରି କରି ହିଁ ଶୁଇସି। କେନ୍ସି କିଡ଼ା କୁଡ଼ି ଯେନ୍ ମଚ୍ଛର୍ ଫଚ୍ଛର୍ ନା ସେ ଭିତରକେ ପଶି ବି ନାଇଁ ପାରନ୍। ଆଉ ଇନୁ ଦେଖୁନ୍, ଆଉ ଇନୁ ନା 4 ନମ୍ବର, ସରି, 5 ନମ୍ବର ଟିପ୍ସ ହେଲା, ଇନୁ କାଣା କରବେ ଆପଣ, ସବୁ ଯେତେ ବି ଲକ୍ ଅଛେ କିଚେନ୍‌ରେ, ମୁଇଁ କାଣା କରସି, କିଚେନ୍‌ରେ ମୁଇଁ ସବୁଦିନ ଶୁଇବାର ଆଗରୁ ମୁଇଁ ଗେଟ୍‌କେ ବନ୍ଦ କରିଦେସି। ଆଉ ଦେଖୁନ୍, ସବୁ ଲାଇଟ୍ ହେଇଗଲା ଅଫ୍। ଆଉ ଏବେ ଘଡ଼ିରେ ବାଜିଗଲାନ 10 ବାଜବାର୍‌କେ ଆଉ 10 ମିନିଟ୍। ବାହାର୍ ସବୁ ସେଫ୍ଟି, ସବୁ ଲାଇଟ୍ ଫାଇଟ୍ ସବୁ ବନ୍ଦ। Bye bye, good night, take care.